ଦେଖୁନ୍ ଗାଇସ୍, ରାଏପୁରେ ମୋର୍ ରୁଟିନ୍ କେନ୍ତା ଷ୍ଟାର୍ଟ ହେସି। ମୁଇଁ ଶୁଇକରି ଉଠଲା ପରେ ଯାଏସିଁ, ରାତିର ବର୍ତନ୍ ଥିବା ତ ଧୁଇମି, ନାଇଁ ହେଲେ ନାଇଁ। ଇଟା ସେ ଦିନେ ରାତି ମୋର୍ ଭାଞ୍ଜି ଘରେ ଗଲେ, ସକାଲେ ଇଟା ଚା ପାନି ପିଲାଟା ଥିଲା, ଯେହେତୁ ମତେ ଭଲ୍ ନି ଲାଗୁଥିଲା, ସେମାନେ ଗଲେ କି ତଲେ ବସିଦେନି, ତାର୍ପରେ ଆଇନୁ ରୁଟି ସବଜି ବନେଇ କରି ଉପରେ ମୁଇଁ ଫିର୍ ଖେଇ ଖୁଆ ଦେନି। ଆଉ ନି କାମ୍ କରିଥିଟା ସବୁ ପଡ଼ିଥିଲା। ଦେଖୁନ୍, ଶୁଇକରି ଉଠଲା କି ଇଟା ସବୁ ବର୍ତନ୍ ଧୁଇ ଦଉଛେଁ ମୁଇଁ। କିଚେନ୍‌ରେ ବି ଧୁଇବାଟା ଅଛେ, ମୁଇଁ ବାଥରୁମ୍‌ରେ ଧୁଇ ଦେସିଁ। କିଚେନ୍‌ରେ ଜଲ୍ଦି ଜଲ୍ଦି ପାଏନ୍ ଯାଇ ନି ପାରେ, ସେଟା ଟିକେ ଦେଖାବାର୍ ଅଛେ। ହେଥିଲାଗି ବାଥରୁମ୍‌ରେ ଧୁଇଦେନି। ଇଟା ଦେଖୁନ୍, ଜଲ୍ଦି ଧୁଇ ଧୁଆ କରି ରେଡ଼ି କରିଦେନି ମୁଇଁ। ତାର୍ପରେ ଝାଡ଼ୁ ପୁଛା କେତେ କାମ୍ ଥିସି, ଝାଡ଼ୁ ପୁଛା ଲଗେଇଦେବେ, ଖାନା ପିନା ବନାବେ, ନାସ୍ତା ଆସ୍ତା ଖାଇ କରି ବି କିଛି କାମ୍ ନି ନା, ତାର୍ପରେ ଶୁଇବାରଟା। ସକାଲୁ ଉଠଲେ ଟିକେ ଭିଡ଼୍ ବେଲେ ଯେ ବାବୁ ମୋବାଇଲ୍ ଦେଖୁଥିସି ତ ଭଲ୍ କଥା। ଇଟା ଶୁଇଥିଲା ବୋଲିକରି ମୁଁ ବେଲେ ଭିଡ଼ିଓ କନି। ଆର୍ ସେ ତ ବେଶୀ ମୋବାଇଲ୍‌ରେ ଟାଇମ୍ ଦଉଛେ ବେଲେ ଏବେକା ଛୁଆ ଲୋକ୍ ପଢ଼ାପଢ଼ି ବି ଟିକେ ଏଛେନ୍ ଆମେ ନି ତାହାକେ ସବୁ କହେବାର୍ ତାଲ୍ ବଲ ତ। ଏନେ ଆର୍ ଟିକେ 6 ମାସ୍ ଗଲେ ଏନେ ଆଡମିସନ୍ କରିଦେମୁ ନା। ତ ତାହାକେ ଧୀରେ ଧୀରେ 1 2 ଇଟା ସେଟା ABCD ଶିଖେଇ ବସୁଛେଁ ମୁଇଁ। ଇଟା ଦେଖୁନ୍, ବାକି ବେଲେ ମୋବାଇଲ୍ ଦେଖ୍ସି, ଜର୍ ଆନୁଛେ ଟିକେ ଟିକେ, ବେଲେ ଦିହି ଗରମ୍ ଅଛେ କି ନାଇଁ ଥିଲେ। ଦେଖୁନ୍, ସବୁଟା ଧୁଇ ଧୁଆ ଦେନି। ଆଉ ସବୁ ଲିତା କଟା ଅଜେଇ ଦେସି, ଗଧା ଗୁଧି କରସୁଁ କିନି ହେଥିଲେ। ଅଜେଇ ଉଜା କରି କେଚରା ନ ଫିକିଦେନି, କେଚରା ଯିମି ଆଉ ନାଲି ନ ଛପିଦେମି। କେଚରା ଗାଡ଼ି କେତେବେଲେ ଆଏସି ମୁଇଁ ତ ନି ଜାନେ। ଆଏସି 9 ବଜେ ଆଡ଼େ, କେତେବେଲେ ବାଲକୋନିରେ ଥିବେ ତ ଦେଖି ହେସି, ନାହେଲେ ନି। ଏଟା ଦେଖୁନ୍, ସବୁ ଅଜେଇ ବଣ୍ଢେଇ ଆନୁଛେଁ। ଖୁବ୍ କେଚରା ହେଇଛେ ଇଟା। ବାବୁର୍ ବୁଟ୍ ମାନେ ଯେତ୍କି ଥିଲା, ମୋର୍ଟା ବୁଟ୍, ଜୁତା, ଚପଲ୍ ଟା ଦେଖୁନ୍, ସେଦିନ ଘିନ୍ନି, 150 ଟଙ୍କା ଦେନି, ଭଲ୍ ଅଛି ଇଟା ପୁରା। ପଲଙ୍ଗ ତଲ୍ ତୁଲା ସବୁ ସାଫ୍ କରି କରି ମୁଇଁ ଫିର୍ ପୁଛା ଲଗେଇ ଦେସି, ପୁଛା ପୁଛି କରିଦେମି। ତାର୍ପରେ ଗାଧି ଯିମି, ତାର୍ପରେ ପୂଜା ପୂଜି କରସି ମୁଇଁ ବଲନ୍ ତ। ଆଉ କେତେବେଲେ ହିନ୍ଦୀ ବି ହେଇଯିବା, କେତେବେଲେ ଛତିଶଗଡ଼ି ବି, ଯେହେତୁ ଆମେ ହିନ୍ଦୀ ଛତିଶଗଡ଼ିଟା କଥା ହେସୁଁ, ଓଡ଼ିଆ ନେ କାର୍ନେ ବି ନି କଥା ହୁଏ। ଯେନ୍ତାକି ଆମର୍ ଲୋକ୍ ବାକ୍ ହେବେ ବେଲେ ତ ସବୁ ଓଡ଼ିଆ କଥା ହେବେ ଏକା, ତ ଇଗ୍ନୋର୍ କରବେ ସେଟାକେ, ଏନ୍ତା ଭାବ ଇ ସବ୍ କରୁଛେ ବୋଲି କହେବେନି କମେଣ୍ଟ କରି କରି। ଦେଖୁନ୍, ଇଗ୍ନୋର୍ କରିଦେବେ ଫ୍ରେଣ୍ଡସ୍। ଏଟା ବାବୁର୍ ଗାଡ଼ି ମଟର ସବୁ ମୁନାଥି ଭରି ଦଉଛେଁ, ଯେତ୍କି ଦିଶୁଛେ କହୁନ୍ ନିନ, ସବୁ ପଲଙ୍ଗ ତଲେ ଗଦଉଛେ ସେ, ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, କେଚରା କେଚରି ଫିକି ଫୁକା ଦେନି, ଜରିଥି ଭରି କରି ଇଟା ଫିକିମି ନେମି। ଆଉ ବର୍ତନ ଷ୍ଟାଣ୍ଡ ତ ନି ଡାଲବାର୍, ଆମେ ବର୍ତନ ଷ୍ଟାଣ୍ଡ ତାର୍ ପାଖେ କହିଛେଁ ଫିର୍ ଆନବ ବୋଲି। ଆଉ ଯେନ୍ ଦିନ ଏଟା ମୁଇଁ ଭଏସ୍ ଓଭର୍ କରିଛେଁ, ସେଦିନ ସୋମବାର, ଭିଡ଼ିଓ ହଉଛେ ରବିବାର ଦିନଟା। ସୋମବାର ଦିନ ଏଟା ବର୍ତନ ଷ୍ଟାଣ୍ଡ ଲାଗିଯିବାନ। କୁଲର୍ ନେ କପଡ଼ା ଫପଡ଼ା ଡେଲି ୟୁଜ୍‌ର, ଯେହେତୁ ପର୍ଦା ବେଡସିଟ୍ ଘିନି ଆନିଛେଁ, ସେନେ ପକେଇ ଦେଇଛେଁ, ରଖା ରଖି ନି କରବାର୍। ଯେହେତୁ ଆମର୍ ଗଡରେଜ୍ ନି ଆନବାର୍, ବେକ୍‌ରେ କପଡ଼ା ମାନେ ଉପରେ ରଖିଦେଇଛେଁ। ପଲଙ୍ଗ ଥି ରଖବାର୍, ପଲଙ୍ଗ କେ ଖାଲି କରିଦେଇଛୁଁ, ଯେନ୍ତାକି ବଡ଼ ବଡ଼ ସାମାନ ବର୍ତନ ଫର୍ତନ ରଖି ହେବା ବୋଲି ପଲଙ୍ଗ ନେ। ନୂଆ ନୂଆଟା ବେଶୀ ବି ମୁଇଁ ନି ଆନବାର୍, ଗଡରେଜ୍ ନେ ଘରେ ଅଛେ ସମ୍ବଲପୁରୀ ମାନେ। ଏନେ ଯେହେତୁ ପାର୍ଟି ଉଟାରେ ପିନ୍ଧବାର୍ ଲାଗି, ବୁଲି ବୁଲା ଯିବାର୍ ଲାଗି ବସ୍ ଆନିଛେଁ କପଡ଼ା ଫପଡ଼ା। ଦେଖୁନ୍, ମୁଇଁ ଘର୍ ଘୁରା ପୁଛି ଦଉଛେଁ ଏଇଟା। ବାବୁର୍ ଗାଡ଼ି ମଟର୍ ନି କହୁନ୍ ନା, ଏଇଟା ସବୁ ସକଲା ଉକଲା କରବାର୍ ପଡୁଛେ। ଦେଖୁନ୍, ମୁଇଁ ପୁଛା ଡଣ୍ଡାନେ ପୁଛ୍‌ସି। ଏଇଟା ଘିନି ଆନିଥିଲେ ମନୀଷର ବାପା, ମୁଇଁ ଏନ୍‌କେ ସିଫ୍ଟ ନି କରବାର୍ ଆଘରୁ। ସେ ମୁନା ଉଲା ଅଛି, ସେଟା କିଚେନ୍, ଇଆଡ଼େ ଗୋଟେ ବାଥରୁମ୍, ହଲ୍ ବାଗି ଲମ୍ବା ଲମ୍ବା କମରା ଗୁଟେ ଅଛି। ଆମର୍ ତିନି ପିଲା ଲାଗି ଅଟୋ ଗଲେ, ଲୋକ୍ ବାକ୍ ଆଇଲେ ଆମେ ତଲେ ଶୁଇସୁଁ, ଠିକ୍ ହେଇଯାଏସି ଆମକୁ। ଦେଖୁନ୍, ମୁଇଁ ଗାଧି ଚାଲ୍‌ନି, ବାଥରୁମ୍ କାଠି ବ୍ରଶ୍ କରି କରି ଗାଧି କରି ଆଇଲେ ଫେର୍ ଆପଣମାନଙ୍କର ସଙ୍ଗେ କଥା ହେମି। ଫ୍ରେଣ୍ଡସ୍, ଜୁହାର, ଜୟ ମା ଦକ୍ଷିଣା। ଆପଣମାନେ ସବୁ କେନ୍ତା ଅଛନ୍? ମୁଇଁ ଆଶା କରୁଛେ ଆପଣମାନେ ସବୁ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେ। ଦେଖୁନ୍, ମୁଇଁ ପୂଜା କରି ସାରିଲିନ, ଇଆଡ଼େ ବସେଇଛେ ପାସ୍ତା ଗରମ କରବାର୍ ଲାଗି। ଫ୍ରେଣ୍ଡସ୍, ମୁଇଁ ଏଇଟା ପାସ୍ତା ବି ବନେଇଦେନି। ଇଆଡ଼େ ମନୀଷ ବି ଖୋଉଛେ ପାସ୍ତା। ତାକେ ଟିକେ ଭଲ୍ ନାଇଁ ଲାଗବାର୍, ତାର୍ ଦିହି ଟିକେ ଗରମ ଗରମ ଅଛି, ପାଏନ୍ ଥି ଭିଜି ଭୁଜା ଦଉଛେ ତ। ଗଧା ଯେ ତ ତାକେ ନି ଗଧା, ଧୁଇ ଧୁଆ ଦେନି। ଆମେ ଏଟା ରାୟପୁର ସିଫ୍ଟ କରିଦେନୁ ନ। ଆଉ ମୁଇଁ ଭିଡ଼ିଓ ବନାମି ପଛେ ବନାବାର୍ ନି ବେଶୀ। ଏବେ ବନାମି ନ। ଟେଷ୍ଟି। ଚାଲୁନ୍, କାଲି ଯିମି ମାର୍କେଟ, ଗୋଲ ବଜାର। ଆମର୍ ଭାଞ୍ଜି ମାନେ ଥିଲେ। ଆର୍ ଭିଡ଼ିଓ କିଛି ନି କରେ। ଆଗକେ ଦେଖୁନ୍ କେତେ କାଣା ଭିଡ଼ିଓରେ କରିପାରୁଛନ୍। ଦେଖୁନ୍, ସେନେ ଲଗା ହେଇଛେ ଆମର୍ ଦର୍ପଣ, ଏଇଟା ଆମର୍ ପଲଙ୍ଗ, ସେନେ ଅଛେ ଫ୍ରିଜ୍, ସେଟା କିଚେନ୍, ସେଟା ଲାଟ୍ରିନ୍ ବାଥରୁମ୍। ଚାଲୁ। କରିଦେଲ ଦେଖ, ପଡ଼ିଯିବା। ନାଇଁ କର। 12, ଆମେ ଖାଉଛୁଁ ଯେନ୍ ଖାନା ଗରମ ଗରମ ବନେଇ କରି। ଆସ୍ତା କେ 9:30, କିଛି କାମ ନାଇଁ କରିଥି, ଶୋଇଥିନୁ। ଖାନା ବନାଲେ ଯେହେତୁ ଭିଡ଼ିଓ ମୁଇଁ ନି କରି ବାବୁକେ କିନି, ବାବୁ ମୋବାଇଲ୍ ଦେଖୁଥିଲା, ମୁଇଁ ଖାନା ବନଉଥିନି। ଚିପ୍ସ ଟିକେ ନେଇଛେଁ ଆଉ ପନିର ଭର୍ତ୍ତା କରିଛେଁ। ଏଟା ବାବୁକେ ଖୁଏଇ ଦଉଛେଁ ଦାଏଲ୍ ଭାତ୍, ରାତିର ଦାଏଲ୍ ଥିଲା ଏଇଟା, ତ ତାହାକେ ଖୁଏଇ ଦଉଛେଁ। ଫ୍ରିଜରେ ରଖିଥିନି ଗରମ ଗରମ ଭାତ। ଦେଖୁନ୍। खा ले बेटा, चिप्स खाएगा क्या? देखो, चिप्स खा रहा है और खाना नहीं खा रहा है।